ସମକୁ ମୋର୍ ଜୁହାର। ମୁଇଁ ଯଶସ୍ୱିନୀ ସମ୍ବଲପୁରୀ କିଚେନ୍‌କେ ଆପଣମାନଙ୍କୁ ସ୍ୱାଗତ କରୁଛେଁ। ଆଜ୍ ମୁଇଁ ଆପଣମାନଙ୍କୁ ମସଲା ପୁଲାଉ ଭାତ ବନେଇକରି ଦେଖାମି, ଯେନ୍ଟା କି ଆପଣମାନେ ବହୁତ କମ୍ ଟାଇମ୍‌ରେ ବନେଇ ପାରବେ, ଆଉ ଇଟା ଖାଇବାର୍ ଲାଗି ବି ବହୁତ ସ୍ୱାଦ ଲାଗ୍ସି। ଆପଣମାନଙ୍କୁ ଭେଜ୍ ବିରିୟାନୀ ଖାଇଲା ଭଲିଆ ହିଁ ଇତାର୍ ଟେଷ୍ଟ ଲାଗ୍ବା। ଚାଲୁନ୍ ଫିର୍ ବନାମା। ଇଟାକେ ଆମେ ପ୍ରେସର କୁକର୍‌ରେ ବନାମା, ସେଥିର୍ଲାଗି ପ୍ରେସର କୁକର୍‌ଟା ମୁଇଁ ଇନ ଗରମ କରିଦେଇଛେଁ। ଏଥିରେ 1 ବଡ଼ ଚାମଚ ଆମେ ଦେମା ତେଲ୍। ଆପଣମାନେ ତେଲ୍ ଜାଗାରେ ବଟର୍ ବି ନେଇପାରବେ। ତେଲ୍ ଗରମ ହେଇଗଲା ପରେ ସବୁ ପ୍ରକାର ଗୁଟା ଗରମ ମସଲାକେ ଆମେ ଦେଇଦେମା। ତାରପରେ ଆମେ ଅଦା ଲେସୁନ୍ ପେଷ୍ଟ 1 ବଡ଼ ଚାମଚ ଦେମା। ଇ ସବୁକେ ଆମେ ଟିକେ ଭାଜିଦେମା। ତାରପରେ ଦୁଇରୁ ତିନିଟା ବଡ଼ ସାଇଜ୍‌ର ଉଇଲ୍ ନେମା, ଉଇଲ୍‌କେ ଏନ୍ତା କାଟିକରି ଦେଇଦେମା। ଉଇଲ୍‌କେ ବି ଆମେ ଟିକେ ଭାଜିଦେମା। ଉଇଲ୍ ଭାଜି ହେଇଗଲାନ ଦେଖୁନ୍, ଏତ୍କିରେ ହିଁ ଭାଜବେ, ଆଉ ବେଶୀ ଭାଜବାର ଦରକାର ନିନ। ଏଛେନ୍ ଆମେ ଏଥିରେ ସବୁ ପରିବା ଦେମା। ଇନ ମୁଇଁ ଆଲୁ ନେଇଛେଁ, ଆଲୁକେ ଛାଲି ସହିତ ବଡ଼ ବଡ଼ ସାଇଜ୍‌ରେ କାଟିଛେଁ। ଆପଣମାନଙ୍କର ପସନ୍ଦର ପରିବା ଇନ ଆପଣମାନେ ଆଡ଼୍ କରିପାରବେ। ତାରପରେ ନେଇଛେଁ ମୁଇଁ ଗାଜର ଆଉ ସିମଲା ମିର୍ଚ, ଫୁଲକୁବି, ଆଉ ଇନ ମୁଇଁ ନେଇଛେଁ ସୋୟାବିନ୍। ସୋୟାବିନ୍‌କେ ଗରମ ପାଏନ୍‌ରେ 10 ମିନିଟ୍ ବତୁରେଇ ଦେଇଥିଲି, ତାରପରେ ତାହାକେ ଶୁଖା କରି ଚିପି କରି ଏଥିରେ ଦେବେ। ଏଛେନ୍ ଇ ସବୁ ପରିବାକେ ଆମେ ଭାଜିଦେମା। ଆପଣମାନେ ଚାହିଁଲେ ପନିର୍‌କେ ବି ଏଥି ଟିକେ ଫ୍ରାଏ କରି କରି ଦେଇପାରବେ, ନହେଲେ ଛତି ବି ଦେଇପାରବେ। ଏଥିରେ ବଟନ୍ ଛତି ଦେବେ, ପୁଆଲ ଛତି ନି ଦେବେ। ପରିବା ଟିକେ ଭାଜି ହେଇଗଲା ପରେ ଆମେ ଏଥିରେ ଦେଇଦେମା ଦୁଇଟା ପାତଲଘଣ୍ଟାକେ କାଟିକରି। ଆଉ ଏଟାକେ ବି ଟିକେ ଭାଜିଦେମା। ତାରପରେ ଆମେ ଇନ ଦେମା ଚାଉଲ୍। ଇଟା ମୁଇଁ ବିରିୟାନୀ ଚାଉଲ୍ ନେଇଛେଁ, ବାସୁମତୀ ଚାଉଲ୍। ଚାଉଲ୍‌କେ ଭଲ୍ କରି ମୁଇଁ ଧୁଇ ଦେଇଛେଁ। ଚାଉଲ୍‌କେ ଲଗେଇଦେଲା ପରେ ଆମେ ଚାଉଲ୍‌କେ ବି ଟିକେ ଭାଜିଦେମା। ଆପଣମାନେ ଇନ ଆପଣମାନଙ୍କର ପସନ୍ଦର ପରିବା ନେଇପାରବେ। ଇ ଭିତରୁ ଯଦି କେନ୍ସିଟା ଆପଣମାନଙ୍କୁ ଭଲ୍ ନି ଲାଗେ ବେଲେ ଆପଣମାନେ ସ୍କିପ୍ ବି କରିପାରବେ। ତାରପରେ ଆମେ ଲଗେଇଦେମା ସ୍ୱାଦ ଅନୁସାରେ ନୁନ୍, ଆଉ ଇନ ସବୁ ମସଲା ଦେମା। ଆଉ ତାକେ ଭଲ୍ କରି ମିଶେଇଦେମା। ମସଲାରେ ମୁଇଁ ଇନ ନେଇଛେଁ ଜିରା ପାଉଡର, ଧନିଆ ପାଉଡର, ହଲ୍‌ଦି ପାଉଡର, ଗରମ ମସଲା ପାଉଡର, ବିରିୟାନୀ ମସଲା ପାଉଡର ଆଉ ମିଟ୍ ମସଲା ପାଉଡର। ଆପଣମାନେ କେତେ ଚାଉଲ୍ ନଉଛନ୍, ସେ ସବୁକେ ଦେଖିକରି ଇନ ମସଲା ମାନେ ୟୁଜ୍ କରବେ। ଦେଖୁନ୍, ମସଲା ସାଙ୍ଗେ ମୁଇଁ ଭଲ୍ କରି ମିଶେଇ କରି ତାକେ ଭାଜିଦେଲି ନ। ଏଛେନ୍ ଆମେ ଏଥିରେ ଦେମା ପାଏନ୍। ଆଉ ଇନ ଯେତ୍କି ଚାଉଲ୍ ମୁଇଁ ନେଇଛେଁ, ସେତ୍କି ପାଏନ୍ ବି ନେମି। ବେଶୀ ପାଏନ୍ ଏଥିରେ ଦେବାର୍ ଲାଗି ନି ପଡ଼େ। ଚାଉଲ୍ ଆମର୍ ଯେନ୍ ବୁଡ଼ି କରି ରହେବା, ହେତ୍କି ଖାଲି ଆମେ ଇନ ପାଏନ୍ ଦେମା। ପାଏନ୍ ଦେଇଦେଲା ପରେ ଇନ ଭଲ୍ କରି ମିଶେଇଦେଲି ଥରେ ତାହାକେ। ଦେଖୁନ୍, ସବୁ ପରିବା ଆଉ ଚାଉଲ୍‌ଟା ଇନ ଯେନ୍ତା ବୁଡ଼ି କରି ରହିଛେ, ହେତ୍କିରି ହିଁ ପାଏନ୍ ଦେବେ। ତାରପରେ ଆମେ ତାକେ ହାଇ ଫ୍ଲେମ୍‌ରେ ଦୁଇଟା ସିଟି ଆସବାର୍ ତକ୍ ଛାଡ଼ିଦେମା। ଦୁଇଟା ସିଟି ପରେ ଆପଣମାନେ ତାକେ ଉହ୍ଲେଇ ଆନବେ ଆଉ ତାର ଗ୍ୟାସଟା ପୁରା ଗଲା ପରେ ହିଁ ତାକେ ଖୁଲବେ। ଦେଖୁନ୍, ପଲଉ ଆମର୍ ପୁରା ପରଫେକ୍ଟ ହେଇଛେ। ଭାତ୍ ବି ଦେଖୁନ୍ ଭଲସେ ସିଝିଛେ ଆଉ ସବୁ ପରିବା ମାନେ ବି ଭଲ୍ କରି ସିଝି ଯାଇଛେ। ତ ଆଜିର ଇ ରେସିପି ଆପଣମାନଙ୍କୁ କେନ୍ତା ଲାଗଲା ଯେ କମେଣ୍ଟସରେ ବତାବେ। ଆଉ ଆପଣମାନେ ଏନ୍ତା ମୋର୍ ହିସାବରେ ଥରେ ପଲଉ ଭାତ ବନେଇକରି ଖାଇ ଦେଖୁନ୍, ବହୁତ ହି ସ୍ୱାଦ ଲାଗ୍ସି। ଯଦି ଆଜିର ଭିଡ଼ିଓଟା ଭଲ୍ ଲାଗଲା, ଭିଡ଼ିଓକେ ଲାଇକ୍ କରିଦେବେ, ଆପଣମାନଙ୍କର ସାଙ୍ଗସାଥିମାନଙ୍କର ସାଙ୍ଗେ ସେୟାର କରବାର୍ ଲାଗି ନି ଭୁଲବେ। ଚ୍ୟାନେଲରେ କେହି ବି ନୂଆ ଆସିଛନ୍ ବେଲେ ସବସ୍କ୍ରାଇବ୍ କରିଦଉନ୍। ଆଗକେ ଆସୁଥିବା ନୂଆ ନୂଆ ଭିଡ଼ିଓର ନୋଟିଫିକେସନ୍ ମାନେ ଠିକ୍ ଟାଇମ୍‌ରେ ପାଇବାର୍ ଲାଗି ହେଲେ ସବସ୍କ୍ରାଇବ୍ କଲା ପରେ ସାଇଡ୍ ଆଡ଼େ ଆସୁଥିବା ବେଲ୍ ବଟନ୍‌କେ ପ୍ରେସ୍ କରିକରି ଅଲ୍ ଅପସନ୍‌ରେ କ୍ଲିକ୍ କରବାର୍ ଲାଗି ନି ଭୁଲବେ। ଫେସବୁକ୍‌ରେ ଭିଡ଼ିଓଟାକେ ଦେଖୁଥିଲେ ପେଜ୍‌କେ ଫଲୋ ସିଓର କରବେ। ରହୁଛେଁ, ଫେର୍ ଆସ୍ମି ଆଉ ଗୁଟେ ନୂଆ ରେସିପି ନେଇକରି। ଜୁହାର।